ଆଜି ଏନ୍ତା କାଣା ହେଲା ଯେ ଆମର ବାଲିପଡ଼ାର ସବୁ ପିଲା ମିଶିକିନା MLA ସାର୍‌ର ଘରକେ ଯିବାକେ ପଡଲା? ଆର୍ ଆଜି ଭୁଜି ଗୁଟେ କରମୁ ଆର୍ ପିଲାମାନେ ଏନ୍ତା ଏନ୍ତା ଜିନିଷ ମାନେ ପିଇଦେବେ ବୋଲିକରି ତ ମୁଇଁ ମୋର୍ ସ୍ୱପ୍ନା ଥି କେବେ ଭାବି ଏକା ନାଇଁ ଥାଇ। So hello guys, welcome to my mini vlog. ସକାଲୁ ସକାଲୁ ଇଟା ମସ୍ତ ରେଡି ସେଡି କିନା ଯେତେ ପିଲା ଆମର ବାଲିପଡ଼ାର ଥିନୁ, ସବୁ ଲୋକ ବାହାରି ଇଟା MLA ସାର୍‌ର ଘରକେ। ତମେ ତ ଜାନିଥିବ, 24 ତାରିଖ ନୁ ଆମର ମ୍ୟାଚ୍ ଷ୍ଟାର୍ଟ ହେଇଯାଉଛେ ଆର୍ ଫାଇନାଲ ଅଛେ 1 ତାରିଖ। ତ ଇଟା 1 ତାରିଖ ଫାଇନାଲ ଅଛେ, ଗ୍ରାଣ୍ଡ ଫାଇନାଲ। ତ ହେଥିର୍ ଲାଗି ଇଟା MLA ସାର୍‌କେ ମୁଖ୍ୟ ଅତିଥି ହିସାବେ ଆମେ ଇନଭାଇଟ୍ କରବା ଲାଗି ଯାଉଛୁ। ତିନ୍ ଚାରଟା ବାଇକ୍ ନେ ଆମେ ସବୁ ପିଲା ଯାଉଛୁ। ଆର୍ ନର୍ଲା ପେଟ୍ରୋଲ ପମ୍ପକେ ଆସଲାକେ ଜଣା ପଡଲା ଯେ ଆଜି ତ ଭାରତ ବନ୍ଦ ଅଛେ, କେନ୍ ପେଟ୍ରୋଲ ପମ୍ପ ବି ଖୁଲା ନାଇଁ ଥାଇ। ତ ହେଥିର୍ ଲାଗି ନର୍ଲାକେ କ୍ରସ୍ କରି କରି ଡାଇରେକ୍ଟ ପଲେଇ ଆସନୁ ରୁପଡ଼ା ରୋଡକେ। ଆର୍ ଗାଇସ୍, ଇଟା ରୁପଡ଼ା ରୋଡର ଫାଟକ ନେ ପଡି ଯାଇଛେ ଟ୍ରେନ୍ ଗେଟ୍। ଟ୍ରେନ୍ ଗେଟ୍ ବି ପଡିଛେ ଯେ ପୁରା ଟେକ୍ନୋଲୋଜି ହିସାବେ। କାଁ ଯେ ବୋଲେ ଟ୍ରେନ୍ ଗେଟ୍‌ର ସିଆଡେ ସବୁ ପିଲା ଅଛନ୍, ହେଲେ ଆମେ ପୁରା ଟ୍ରେନ୍ ଗେଟ୍‌ର ଭିତରେ ଅଛୁ। ଆମକେ ଗୁଟେ ଏକା ଡର ଥିଲା ଯେ ଆମର ପାଖେ ଯେନ୍ ଟ୍ରେନ୍ ଲାଇନ୍ ଅଛେ, ସେ ଟ୍ରେନ୍ ଲାଇନ୍‌ରେ ଟ୍ରେନ୍ ନାଇଁ ଆସୁ। ଯଦି ବି ପାଖେ ଟ୍ରେନ୍ ଆସଲା ବୋଲେ ଦେମି ଲାତେ ଘିଚି କରି ମାରି। ଟ୍ରେନ୍ ତ ପଲାଲା, ହେଲେ ଟ୍ରେନ୍ ଗଲା ପରେ ବି ଟ୍ରେନ୍ ଗେଟ୍‌ଟା ନାଇଁ ଖୁଲୁଥେ, ହେଥିର୍ ଲାଗି ଇଟା ଶୋଇକରି ବିଶ୍ୱଦା ଗାଡ଼ିକେ ନଉଛନ୍। ଆର୍ ଗାଇସ୍, ଫାଇନାଲି ଆମେ ଆମର ଲୋକେସନ୍‌କେ ପହଞ୍ଚି ଗନୁ, ଯେନ୍ଟା କି MLA ସାର୍‌ର ଘରକେ। ସବୁ ପିଲା କଥାବାର୍ତ୍ତା ହେଇକିନା ଡାଇରେକ୍ଟ ଏଣ୍ଟ୍ରି କରି ପକାନୁ MLA ସାର୍‌ର ଘର ଭିତରକେ। ଆର୍ ଗାଇସ୍, ଆମେ MLA ସାର୍‌କେ କହିନୁ ଯେ ସାର୍, ଆପଣକେ 1 ତାରିଖ ଆସବାକେ ପଡବା, କାଁ ଯେ ବୋଲେ 1 ତାରିଖ ଅଛେ ଆମର ଗ୍ରାଣ୍ଡ ଫାଇନାଲ। MLA ସାର୍‌କେ ଇନଭାଇଟ୍ କଲା ପରେ ଫଟୋ ଦୁଇ ଚାରଟା ବି ସବୁ ପିଲା ହେଇ ପକାନୁ ଆର୍ ବାହାରିନୁ ଘରକେ। କାଣା ମୋର୍ ନୁ ବି ଆର୍ ଗୁଟେ ବଡ଼ ବ୍ଲଗରକେ ଦେଖବା ଲାଗି ଚାହୁଁଛ କାଁ ବୋଲେ ଦେଖ। ଘରକେ ପହଞ୍ଚିଲା ପରେ ପିଲାମାନେ ସବୁ କହୁଥିଲେ ଯେ ଭୁଜି ଗୁଟେ କରି ଯିମା। ସବୁ ଲୋକ ଆମର ଦୁକାନକେ ବି ପଲେଇ ଆସିଥିଲେ ନେ। ଆମେ ପାଞ୍ଚ ଛଅଟା ପିଲା ଯାଉଛୁ, ହେଲେ 4 କେଜି ମାଂସ କଟାଇ କରିଛୁ। ତପେଶ୍ୱର ବାବୁ ଯେନ୍ତା କାଟି ସରାଲା, ସବୁ ଚିକେନକେ ଧରିକି ଡାଇରେକ୍ଟ ପଲେଇ ଆସନୁ ଆମେ ଆମର ଲୋକେସନ୍ ନିକେ। ଇନେକେ ପହଞ୍ଚୁ ପହଞ୍ଚୁ ଏକା ପିଲାମାନେ ତାଙ୍କର ନିତ୍ୟକର୍ମ ଆରମ୍ଭ କରିଦେଇଥିଲେ ନେ। ନିତ୍ୟକର୍ମ କାଣା ବୋଲେ ଇଟା ଦେଖ। ଇଆଡ଼େ ରନ୍ଧାବଢ଼ା କାମ ଚାଲିଛେ ଆର୍ ଇଆଡ଼େ ଓଲ୍ଡ ମଙ୍କ ଆର୍ ବିୟର ଇଟା ସବୁ ପିଇଦେଲେ ନା ଆମର ପିଲାମାନେ। ମଜାକ କରୁଛେଁ, ବୋତଲମାନେ ପଡିଥିଲା ତ ସାଇଜ୍ କରି ରଖନି ଆର୍ ଭିଡିଓ ଗୁଟେ ବନେଇ ଦେଇଛେଁ ଇଟା। ସବୁ ୱେଲ୍ ପିଆଜମାନେ କାଟି ସାରଲା ବାଦ ମାଂସ ମୁଂସା ବି ସବୁ ରେଡି ହେଇଗଲା। ପହେଲା ମାଂସ ରେଡି ହେଇଗଲା ବୋଲେ ସବୁ ପିଲା ବସିକରି ମାଂସ ଗୁଟେ ଗୁଟେ ଦନା ଖାଇଦେଲୁ। ମାଂସର ସାଙ୍ଗେ ସାଙ୍ଗେ ଭାତ ବି ରେଡି ହେଇଯାଇଥିଲା ନା ବୋଲେ ସବୁ ପିଲା ବସିକିନା ପେଟ ପୂଜା କରି ପକାନୁ। ଇନେ ଯେତେ ଲୋକ ଭୁଜି କରବା ଲାଗି ଆଇଛୁ ସବୁ ତ ଠିକ୍ ହେଲା, ସଚିନ ଟିକେ ଅଲଗା। ମା ତାରି ଗୋ ଭାଇ। ସବୁ ଲୋକ ସବକର ପେଟ ପୂଜା କରି ସାରଲା ବାଦ ବାହାରିନୁ ଘରକେ। I Hope କି ଆଜିର ମିନି ବ୍ଲଗ ତମକେ ଭଲ ଲାଗିଥିବା। ଭଲ ଲାଗିଥିଲେ ଲାଇକ୍ ଗୁଟେ ଆର୍ ସେୟାର ଗୁଟେ କରିଦବ। ତ ଆର୍ ଗୁଟେ ମିନି ବ୍ଲଗ ନ ଆସୁଛେଁ। ଜୟ ମା ମାଣିକେଶ୍ୱରୀ।